ଟିକେ ରହିଯା। ଆମର ଦର୍ଶକ ଆଜ୍ଞା ମାନକେ ମୁଇଁ ଅନୁରୋଧ କରୁଛେ, ଯେତେ ପାରବେ ପ୍ରଶ୍ନ ପଚରାଇ ପାରବେ, ଯେତେ ପାରବେ, ମୁଇଁ ଚୁନୌତି ଦଉଛେ, ଯେତେ ପାରବେ ପ୍ରଶ୍ନ ପଚରାଇ ପାରବେ, ହେଲେ ଧୀରେ ସୁସ୍ଥ ଆସିକରି ପଚରୁନ୍, ମଝିରେ ଡିଷ୍ଟର୍ବ ନାଇଁ କରବେ। ମୁଇଁ ପ୍ରଶ୍ନ କହବାର୍ ଲାଗି ରେଡି ଅଛେ। ଠିକ ଅଛି, ତ ଆଜ୍ଞା ଗୁଟେ ଗଲା ପ୍ରଶ୍ନ କରିଥିଲେ, ତ ସେହି ପ୍ରଶ୍ନ ଆଗରେ କହେମା ଆମର ବବାରଟା। ବେଶ, ବେଶ। ହେତି ଲାଗି ମାମୁଁ ଗୋ, ହଁ, ହଁ। ହି ରାଧା ଗୋ କାର କନିଆ, ହି ରାଧା ଗୋ କାର କନିଆ, କହେବ ତୁମେ ମତେ ବୁଝାଇ, ରାଧା ଗୋ କାର କନିଆ। ଆଜ୍ଞା। ରାଧା ଗୋ କାର କନିଆ। ଆଜ୍ଞା କହୁଛନ୍, ଚଲ ବା ହେନ୍ତା ନାଇଁ ସେ। ମୁଇଁ କାଣା ବଲସି, ମତେ ଯେତେ ପ୍ରଶ୍ନ ପଚରାଲେ ମତେ ହେତେ ଖୁସି ଲାଗ୍ସି। ଯେହେତୁ ମୁଇଁ ସମ୍ବଲପୁରୀ ବି ଗାଇସି ଆର୍ ପ୍ରଶ୍ନ ଉତ୍ତର ବି କରସି। ତ ମୁଇଁ ଜାନିଛେ ଯାହା ଯାହା କହେମି। ଆରୁ ମୋର୍ ଗୁରୁ ଠାରୁ ମୁଇଁ କମ୍ ନାଇଁ। ହେତି ଲାଗି। ଯେହେତୁ ମୋର୍ ଗୁରୁ ଅବଧୂତ, ତ ସେହି ମୋର୍ ଗୁରୁର ବି କଳା ଅଛେ। ବେଶ, ବେଶ। ସେଥି ଲାଗି ମୋର୍ ଗୁରୁର କଳାକେ ମୁଇଁ ବଚେଇ ରଖବାର୍ ଲାଗି ବାହାରିଛେ। ହେତି ଲାଗି ମାମୁଁ। ତ ବାବୁ, ହି ରାଧା ଯାହା ପଚରାବେ ମୁଇଁ। ଯେହେତୁ ରାମ ଗୁରୁ ଆଜ୍ଞାଙ୍କର ତାଙ୍କର ଗୁରୁ ହେଲା ଅବଧୂତ ଗୁରୁ, ସେହି ଗୁରୁ ହେଲା ମୋର୍ ଗୁରୁ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ଆଜି ମୁଇଁ ଯେତେ ପଚରାବେ, ମୋର୍ ଆଜ୍ଞା ମାନେ, ମୋର୍ ଗୁରୁଜନ ମାନେ, ମୁଇଁ କହେବାକେ ରେଡି। ବେଶ, ବେଶ। ତ ବାବୁରେ, ହଁ। ସଜନୀ, ଉଏ, ଉଏ। ଆମର ବବା କାଣା ପଚରିଛନ୍ ଜାଣିଛ? ଗୋ ବାବୁ। ଆଗୋ ଶୁଣ ଶୁଣ ଦୂତୀ ସହି, ଯାହା ପଚାରିଲେ ମତେ। ଆରେ ଗୋଟି ଗୋଟି କରି ସହି, ମୁଇଁ କହୁଛି ତୁରିତେ। ଏ ବାବୁ ରହିଯା। ଆମର ବବା ମାନେ, ଆମର କକା ମାନେ, ଆମର ବାପା ସମାନ ତୁଲ୍ୟ ଲୋକମାନେ ଭାବୁଥିବେ ଯେ ଅଧୈର୍ଯ୍ୟ ହେଇଯାଇଥିଲେ ନ ଯେ ନାଇଁ କହନ୍ ବୋଲି। ନାଇଁ ଜାନି ବୋଲୁଥା। ବାବୁରେ, ଯଦି କଷ୍ଟ ନାଇଁ ଜାନେ, ହଁ। ଡାଇରେକ୍ଟ କହିଦେବା ଯେ ଆଜ୍ଞା ନାଇଁ ଜାନେ। ନାଇଁ ଜାନି ବୋଲୁଥା। ଆର୍ ଯଦି ରଖିଛେ କେନ୍ କଥାକେ ଲୁକେଇ କରି ବୋଲେ, ବାଧ୍ୟ କେଚାଡ଼େସି। ଯଦି ସମୟ ମିଲଲେ କହେସି। ହଏ ଗୋ, ଜାନିଛି। ତ ବାବୁ ହୋ, ଆରେ ଶୁଣ ଶୁଣ ଆଜ୍ଞା ମାନେ, ଯାହା ପଚାରିଲ ମତେ, ଆରେ ବୁଝାଇ କହୁଛି ଆଜ୍ଞା, ଏହି ସଭାର ମଧ୍ୟରେ। ମୁଇଁ ଟେନସନ ନାଇଁ ହେବାର, ମୁଇଁ ହେନ୍ତା କହେସି ଭାଇ, ଇଟାକେ ଟେନସନ ନାଇଁ ବଲବ କେଭେ। ଆରେ ମୁଇଁ ଟେନସନ ନାଇଁ ହୁଏ ଭାଇ, ମୁଇଁ ଟେନସନ ନାଇଁ, ଯାହା ପଚରାବେ କହିପାରମି, ହେଲେ ଧୀର ମନ ଶାନ୍ତରେ ପଚର, ସେଟା ବି କହିପାରମି। ତ ବାବୁ ହୋ, କାଣା ପଚରେଛନ୍ ଜାନିଛ? କେନ୍ଟା? ଆରେ କୃଷ୍ଣଙ୍କର ଏକ ଝିଅ ରୁକ୍ମିଣୀ ଜନ୍ମ କରିଲେ। ଶ୍ରୀ ପ୍ରଭାବ ଲୀନ ତାର ଆଜ୍ଞା ନାମଟି ଯେ ଦେଲେ। ଆରେ ପାଣ୍ଡବର ବଂଶରୁ ଯେ ବଲି ରାଜା ଜନ୍ମ ଥିଲେ। ସେ ବଲି ସାଙ୍ଗରେ ଆଜ୍ଞା ଶ୍ରୀପ୍ରଭା ଯେ ବିଭା ହେଲେ। ଏହି କଥା ବୁଝାଇ ଯେ ମୁହିଁ କହିଦେଲି ଆଜ୍ଞା। ତ ଠିକ। ଠିକ ଅଛେ ବାବୁରେ। ହଁ, ହଁ। ସେ ପ୍ରଭା ବୋଲିକରି ସେଇ ଝିଅ ଥିଲା, ତାର ନାଁ ହେଲା ସେ ପ୍ରଭା। ଆଚ୍ଛା, ଆଚ୍ଛା। ତ ପାଣ୍ଡବଙ୍କର ଅଂଶରୁ ଯେତେ ବଳି ରାଜା ଜନ୍ମ ଥିଲେ, ସେଇ ବଳିଙ୍କ ହସ୍ତରେ ବିବାହ କରି ଦେଇଥିଲେ। ହଁ, ହଁ। ତ ଆଉ ଗୁଟେ ପ୍ରଶ୍ନ କାଣା ବଲଛନ୍? କେନ୍ଟା? ତ ଆମର ଆଜ୍ଞା ମାନେ ଗୁଟେ ପ୍ରଶ୍ନ କରିଛନ୍ କାଁ ବୋଲିକରି? କାଁ ବଲଛନ୍? ରାଧା ତୁମର କନ୍ୟା ନା ଚନ୍ଦ୍ରସେନାଙ୍କର କନ୍ୟା? ବେଶ, ବେଶ। ତ ଏଇ କଥା ପଚରାଇଥିଲେ। ହଁ, ହଁ। ତ ବାବୁରେ, ଇଟା କାଣା ହେଇଛେ ଜାଣିଛ? କେନ୍ତା ହେଲା? ଆରେ ଶ୍ରୀ ସତ ସୁବାହୁ ଯେ ଦ୍ୱାପରରେ। ଆଚ୍ଛା। ରାଇ ଦାମ ରୂପେ ଥିଲେ। ଚୋର ବିରତି କରିବେ ବଳି ମର୍ତ୍ତ୍ୟକୁ ଅଇଲେ। ତ ସଜନୀ, ଉଏ, ଉଏ। ଯେତେବେଳେ ଚୋରା ପିରତି କେନ୍ତା ହେସି ବୋଲି କହିଥିଲେ, ସତ୍ କଥା। ସେ ରାଇ ସେ ସମୟରେ ଦାମୋଦର କାଣା କହିଥିଲେ? ଏଇ ଯୁଗରେ ନାଇଁ ହେଇପାରେ। କେନ୍ ଯୁଗରେ ସେ? ଦ୍ୱାପର ଯୁଗରେ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେଇ ଦ୍ୱାପର ଯୁଗରେ ତୁମେ ଥିବ ରାଧା ରୂପରେ, ମୁଇଁ ଥିବି କୃଷ୍ଣ ରୂପରେ। ଆଚ୍ଛା, ଆଚ୍ଛା। ହେଲେ ତୁମେ ମୋର ମାମୁଁ ଚନ୍ଦ୍ରସେନା ଘରେ ରହିଥିବ। ହଁ। ହେଲେ ମୁଇଁ ଥିବି କେନେ ଜାଣିଛ? କେନେ ଗୋ ବେବି? ତ ମୁଇଁ ଥିବି ଯଶୋଦାଙ୍କର ଘରେ। ସତ୍ କଥା। ତ ସେଇ ସମୟରେ କାଣା ହେଇଛେ ରେ ବାବୁ? କାଣା ଗୋ ବାବୁ? ସଖା ହୋ, ସେଇ ସମୟରେ କଥା କାଣା ହେଇଛେ ଜାଣିଛ? କେନ୍ତା ହେଲା? ତ ରାଇ ଦାମୋଦର ଯେତେବେଳେ ଚୋରା ପିରତି ପାଇଁ ଯେତେବେଳେ ଏଇ ମର୍ତ୍ତ୍ୟ ମଣ୍ଡଳକେ ଆସିଛନ୍, ତ ସଖା, ତ କାଣା ହେଇଛେ ଜାଣିଛ ସଜନୀ? କାଣା ଗୋ ବେ? ତ ସେଇ ସମୟରେ କାଣା ହେଇଛେ? ତ ଯେତେବେଳେ ମୁଇଁ ଚନ୍ଦ୍ରସେନା ମାମୁଁ ଘରରେ ଯେତେବେଳେ ରାଧା ରହିଛନ୍, ସତ୍ କଥା। ତ ମୁଇଁ ରହିଥିଲି ଯଶୋଦା ଘରର। ହଏ, ହଏ। ତ କାଣା ହେଇଛେ ସେ ସମୟରେ? କାଣା ଗୋ ବାବୁ? ତ ବାବୁ ହୋ, ଆରେ ଏଥୁ ଅନ୍ତେ ଯାହା ହେଲା, ତୁମେ ଶୁଣ ଗୋ ଛଏଲା। ଆରେ ବୁଝେଇ କହୁଛି ମୁହିଁ, ଶୁଣ ମୋର ଛଏଲା। ଆଗୋ ତ୍ରେତୟା ଯୁଗରେ ବର ଦେଇଥିଲେ ଅଙ୍ଗଦକୁ ଯେ ଡାକି। ଆଗୋ ହନୁମାନଙ୍କର କଥା ଜାଣିଥିଲେ। ଆଗୋ ହନୁମାନଙ୍କର କଥା ଜାଣିଥିଲେ। ଯାହା ମନେ ଭାବିଥିଲେ ହନୁମନ୍ତ, ଶ୍ରୀରାମ ତାହା ଜାଣିଲେ। ଏ କାଲେ ନୁହେଁ ସେ ବ୍ରତ ବୋଇଲେ ହୋ, ଦ୍ୱାପର ହେବେ ବୋଇଲେ। ତ ଅଙ୍ଗଦକେ ଯେତେବେଲେ ଡାକିକରି ବର ଦେଇଥିଲେ, ତୁଇ ଅଙ୍ଗଦ କାଣା ମାଗୁଛୁ? ତୋର ମା ବାପ, ତୋର ବାପାକେ ମୁଇଁ ମାରି ଦେଇଛେଁ। ସତ୍ କଥା। ହେଲେ ତାହାକେ ମନେ ନାଇଁ ଭାବ, ତୁଇ କାଣା ଭାବୁଛୁ? ହଁ। ପ୍ରଭୁ, ମୋର ପିତୃ ଋଣ କେତେବେଲେ ସୁଝମି ମୁଇଁ? ଠିକ ଅଛେ, ତ ପିତୃ ଋଣ ଏଇ ବେଲକେ ନାଇଁ ସୁଝି ପାରୁନ। କେନ୍ ଟାଇମରେ ସେ? ମୁଇଁ ଦ୍ୱାପର ଯୁଗରେ କୃଷ୍ଣ ଅବତାର ଧାରଣ କରମି, ସେଇ ସମୟରେ ତମେ ଏଇ ପିତୃ ଋଣ ସୁଝି ପାରବ। ହେଲେ ହନୁମାନ କାଁ ବୋଲି ଭାବିଥିଲେ ଜାଣିଛ? କାଁ ବୋଲି ଗୋ ବାବୁ? ହନୁମାନ କାଁ ବୋଲି ଭାବିଥିଲେ? କାଁ ବୋଲି? ରାମ ସେବା କରି ମୋର ଦିନ ଯେ ଗଲା, ଆହା ଦିନ ବିତି ଗଲା। ମାତା ସେବା କେବେ କରିବି ବୋଲି ମନେ ବିଚାରିଲା। ହେ ଗୋ ବାବୁ। ମାତା ସେବା କେବେ କରିବି ବୋଲି କହିଲା, ତାହା ମନରେ ଭାବିଲା। ପ୍ରଭୁ ସେବା କରି ମୋର ଦିନ ଚାଲିଗଲା। ତେଣୁକରି କାଣା କରିଛନ୍? କାଣା ଗୋ ବାବୁ? ପ୍ରଭୁ ରାମଚନ୍ଦ୍ରଙ୍କ ସେବା। ଆଚ୍ଛା, ଆଚ୍ଛା। ସାକ୍ଷାତ କେ ସାକ୍ଷାତେ ପ୍ରଭୁ ଶିବ ଶଙ୍କର। ବେଶ, ବେଶ। ସେ ପ୍ରଭୁ ଶିବ ଶଙ୍କର ଆସିକରି, ଆଚ୍ଛା, ହନୁମାନ ରୂପରେ ଜନ୍ମ ହେଇଥିଲେ। ଆଚ୍ଛା, ଆଚ୍ଛା। ତ ସେମାନେ କାଣା କରିଥିଲେ? ରାମଙ୍କ ସେବା କରିଥିଲେ, ବିଷ୍ଣୁଙ୍କର ସେବା କରିଥିଲେ। ହଏ, ହଏ। ତ ମୁଇଁ ବିଷ୍ଣୁଙ୍କ ସେବା କରି କରି, ହଁ ଗୋ ବା, ମୋର ଦିନ ତ ପଲେଇଗଲା। ହଏ, ହଏ। ହେଲେ ମୁଇଁ ମୋର ମାତାଙ୍କ ସେବା କରବାର ଲାଗି ଚାହୁଁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ସେଇ ସମୟରେ କାଣା ବୋଲିଥିଲେ? କାଁ ବୋଲିଥିଲେ ଗୋ ବାପୁ? ଏ ଯୁଗରେ ଆହୁ କେବେ କରି ନ ପାରିବ, ଆହା କରି ନ ପାରିବ। ଦ୍ୱାପରରେ ଚନ୍ଦ୍ରସେନା ରୂପେ ଜନ୍ମ ହେବ, ରୂପେ ଜନ୍ମ ହେବ ବାବୁ, ରୂପେ ଜନ୍ମ ହେବ। ରାଧା ସେବା କରି ଦିନ ତୋର ବିତିଯିବ। ସଜନୀ, ଏହି ମୋର ଗୁରୁଜନ, ଏହି ମୋର ଗୁରୁଜନ, ଏହି ମୋର ଆଜ୍ଞା ମାନେ ଭାବୁଥିବେ। କାଁ ବୋଲି ଗୋ ବାବୁ? କାଁ ବୋଲି ଭାବୁଥିବେ ଯେ ଚନ୍ଦ୍ରସେନାଙ୍କର ପତ୍ନୀ ହେଲା ରାଧା। ରାଧା। ହେଲେ ନାଇଁ ସଜନୀ, କାଣା ହେଇଛେ ଜାଣିଛ? ତମର ଘରେ ଗୁଟେ ପୁରୁଷ ରହିଯାଉଛେ, ଗୁଟେ ସ୍ତ୍ରୀ ଘରେ ଗୁଟେ ପୁରୁଷ ରହିଯାଉଛେ, ଲୋକ କାଣା ଭାବବେ? ହେଟା ଦୁହି ଲୋକ। ତାର ମନୁଷ ଦୁହି ଲୋକ ବୋଲବେ। ମାଝି ମନୁଷ ବୋଲବେ। ହେଲେ ହେନ୍ତା ନାଇଁ ଥାଇ ସଜନୀ। କେନ୍ତା ସେ ଗୋ ବାବୁ? ଆଗ ଚନ୍ଦ୍ରସେନା, ଚନ୍ଦ୍ରସେନା ଯେ ସଖୀ ଜାଣ ସେନାପତିର ଅଟଇ। ଆଗ ରାଧାର ଯେ ସେ ସେନାପତି ରହି। ହଏ, ହଏ। ଆଗ ରାଧାର ଯେ ସେହି ସେନାପତି ରହି। ଗାଈ ଗୁଠ ସେ ସମ୍ଭାଳଇ ରଘୁତି, ଗାଈ ଗୁଠକୁ ସମ୍ଭାଳେ। ମାରିଦେଲା ରେ ମା। କହୁଛି ଏ ସଭା ମଧ୍ୟରେ ରଘୁତି, କହୁଛି ସଭା ମଧ୍ୟରେ। ସଜନୀ, ସେଇ ମାଇଙ୍କର ଆମର କାଣା ଚୋର ପିରତି ହେଇଥିଲା ଜାଣିଛ? କେନ୍ତା କରି ଗୋ ବାବୁ? ହେଁ? କହ, କହ। ଗୁଟେ ପରର ମାଇ ସାଙ୍ଗେ ଗୁଟେ ଚୋର ପିରତି ହେବାର ସମ୍ଭବ ଅଛେ? ନାଇଁ, ନାଇଁ। ନାଇଁ ହେଇପାରେ ସଜନୀ। ହେ ଗୋ ବା। ସେଇ ହେଲା ମୋର ଏକ ସ୍ତ୍ରୀ। ହେଲେ ଚନ୍ଦ୍ରସେନା ସେ ମୋର ସେନାପତି ଥିଲେ ରାଧାଙ୍କର। କାଣା କରୁଥିଲେ? କାଣା ଗୋ ବାବୁ? ସକାଲୁ ଉଠିକରି ଗାଈ ଗୋଠକେ ଯାଇକରି, ହଁ, ହଁ। ତ ଗଗଷ୍ଠକେ ଯାଇକରି ଗାଈ ଗୁରସ ଧରିକରି ଆଉଥିଲେ। ସେଇ କ୍ଷୀର ଗୁରସରେ ରାଧା ଗାଧୁଥିଲେ। ଓହୋ। ତ ସେଥିର୍ଲାଗି କ୍ଷୀର ସମୁଦ୍ରରେ ରାଧା ଗାଧୁଥିଲେ ବୋଲସନ୍। ବସ୍। ତ ସେଥିର୍ଲାଗି ସେଇ ସେନାପତି କାମ କରୁଥିଲେ, ଖାଲି ରାଧାର ସେବା କରୁଥିଲେ। ରାଧାର ଘଏତା ହିସାବେ ନାଇଁ ଥାଇ କି? ଓହୋ, ରାଧାର ମନୁଷ ସ୍ୱାମୀ ସ୍ତ୍ରୀ ହିସାବରେ ନାଇଁ ଥାଇ। ନାଇଁ ଥାଇ। ହେଲେ ସେମାନେ ଗୁଟେ ସେବକାରୀ, ସେମାନେ ସେବକାରୀ ମାନେ ଭକ୍ତ। ମାନେ ସେବା କରୁଥିଲେ ବୋଲ। ହଁ, ସେ। ହଏ, ହଏ। ବହୁତ ଲୋକ, ମୋର ଗୁରୁଜନ ମାନେ ବି କହେସନ୍, ହଏ। ତାହା ମୁଇଁ ପ୍ରମାଣ ଦେମି। ହଏ ଗୋ ବାବୁ। ଚନ୍ଦ୍ରସେନା କେଭେ ରାଧାର ପତି ନାଇଁ ସେ। ସତ୍ କଥା। କାହିଁ କାଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। ସତ୍ କଥା। କାହିଁ ଠିନ୍ ଠିନ୍ ଆର୍ କାହିଁ ଠିନ୍ ଠିନ୍। ଠିନ୍ ଠିନ୍। ହେଁ? ହଏ ଗୋ ବାବୁ। ତ ବାବୁରେ, ସ୍ୱୟଂ ନାରାୟଣଙ୍କର ପତ୍ନୀକେ ହଏ, ହଏ। ଚନ୍ଦ୍ରସେନା ବିବାହ ହେଇପାରେ? ହେଇପାରନ୍ କା? ଏଇଟା ସମ୍ଭବ ଅଛେ? ନାଇଁ ହେଇପାରେ। ତାର ସେନାପତି ଥିଲେ। ଓହୋ। ଯେନ୍ତା କି ଯେତେବେଲେ ରାମଚନ୍ଦ୍ରଙ୍କ ସେନାପତି କିଏ ଥିଲେ? କିଏ ଗୋ ବାବୁ? ତ ରାମଚନ୍ଦ୍ରଙ୍କ ସେନାପତି ଥିଲେ ହନୁମାନ। ତାଙ୍କର ସେବା କରୁଥିଲେ। ସେବା କରୁଥିଲେ। ତାଙ୍କର ଦୁଃଖରେ ସୁଖରେ ସବୁବେଳେ ସେମାନେ ସାହାଯ୍ୟ ହଉଥିଲେ। ସତ୍ କଥା। ସେଇ ସମୟ, ସେଇ ଓଳିଆ କାଣା ହେଇଛେ? କାଣା ଗୋ ବାବୁ? ମୁଇଁ ରାମଙ୍କର ସେବା କରିଛେ, ହେଲେ ମୋର ମାଙ୍କର ସେବା ଟିକେ କରମି। ସତ୍ କଥା। ବୋଲିକରି ନିଜେ ଚନ୍ଦ୍ରସେନା ଏଇଟା ଭାବିଥିଲେ ମନେ, ଆସିକରି ଚନ୍ଦ୍ରସେନା ରୂପରେ ଜନ୍ମ ନେଇକରି ରାଧାଙ୍କର ସେବା କରିଛନ୍। ଏହିପରି ସେନାପତି ରୂପେ ଜନ୍ମ ହେଲେ, ରାଧା ସେବା କରି ତାକର୍ ଦିନ ଯେ କାଟିଲେ, ଦିନ ଯେ କାଟିଲେ ଆଜ୍ଞା, ଦିନ ଯେ କାଟିଲେ। ସେନାପତି ରୂପେ ଚନ୍ଦ୍ରସେନା ସେ ରହିଲେ। ସଜନୀ। ହୁଏ, ହୁଏ। ଏହି ଆଜ୍ଞା ମାନଙ୍କର କଥା ଯେନ୍ ପଚରିଥିଲେ, ହଏ, ହଏ। ତାହା ମୁଇଁ ବୁଝେଇ କହିଲି। ହେନ୍ତା କା? ଯଦି ଭୁଲ ଅଛି ବୋଲେ କ୍ଷମା କରବେ ଆଜ୍ଞା ମାନେ। ହେନ୍ତା କା? ମାମୁଁ, ପିଲା ଯେନ୍ କହେଲେ ବିଶ୍ୱାସ କରିଥିବେ, ତୋତେ ବିଶ୍ୱାସ ଲାଗଲା ମିତା ଲାଗଲା? ଲାଗଲା ନାଇଁ କେଁ? ସଜନୀ। ହୁଏ, ହୁଏ। ହେଲେ ମୁଇଁ ଯେନ୍ଟା କହିଲି, ହଁ। ମୋର୍ ମାଇ ପାଖକେ ଟିକେ ଯିବ କେଁ ବୋଲୁଥିଲି। ଏଁ? ମୋର୍ ମାଇ ପାଖକେ ଟିକେ ଯିବ କେଁ ବୋଲୁଥିଲି, ହେଥିଲାଗି ଡାକିଛି। ଏ ମା, ମୁଇଁ କାଁ କଥା କହେବାରେ ବୋଲୁଛେଁ, ତାର୍ ଥୁତନା କେ ଡୁବୁଛେଁ ଦେଖୁଛୁ।